ହଏ ଗୋ ମାମୁଁ, ଦେବତା ଅସୁର ମାନେ ଯେତେବେଲେକେ ମିଶିକରି କ୍ଷୀର ସମୁଦ୍ରକେ ମନ୍ଥନ କରିଥିଲେ, ଐରାବତ ହସ୍ତୀ, ଘୋଡ଼ା, ଫୁଲ, ଲକ୍ଷ୍ମୀ, ଚନ୍ଦ୍ର, ସୂର୍ଯ୍ୟ, ଇ ସମସ୍ତେ ଜନ୍ମ ଗ୍ରହଣ କରିଥିଲେ ସମୁଦ୍ର ମନ୍ଥନରୁ। ତ ମାମୁଁ ଗୋ, ଆଗୋ ଯେତେବେଲେ ସମୁଦ୍ର ମନ୍ଥନର ଭିତରୁ ହେ ଲକ୍ଷ୍ମୀ ଦେଖ ପ୍ରଥମରେ ଗୋ ଜନ୍ମ ଯେ ତହିଁରୁ। ହଏ ଗୋ ମାମୁଁ, ସମୁଦ୍ର ମନ୍ଥନରୁ ଲକ୍ଷ୍ମୀ ଜନ୍ମ ହେଇଥିଲେ, ଲକ୍ଷ୍ମୀଙ୍କର ପଛରେ ଚନ୍ଦ୍ର ଜନ୍ମ ହେଇଥିଲେ। କାଏଁଥିର୍ ଲାଗି ଗୋ ମାମୁଁ? ଲକ୍ଷ୍ମୀକେ ଯେନ୍ତା ସାରା ସୃଷ୍ଟିର୍ ଲୋକ୍, ବୁଆ ବି ବୋଲୁଛେ ମା, ପୁଅ ବି ବୋଲୁଛେ, ଝି ବି ବୋଲୁଛେ, ମାଝି ବି ବୋଲୁଛେ ଲକ୍ଷ୍ମୀକେ ମା। ମା ଲକ୍ଷ୍ମୀ ବୋଲିକରି କହୁଛନ୍ କି ନି ସମସ୍ତେ? ହଏ, କାଲି ତ ସବ୍ ପୂଜା କରିଥିନୁ ଆମେ। ହଁ, ତ ଲକ୍ଷ୍ମୀଙ୍କର ଭାଇ ହଉଛନ୍ ଚନ୍ଦ୍ର। ଯଦି ଲକ୍ଷ୍ମୀକେ ସମସ୍ତେ ମା ବୋଇଲେ, ହଏଲୋ। ଚନ୍ଦ୍ରକେ ସେଥିର୍ ଲାଗି ସମସ୍ତେ ମାମୁଁ ବୋଲିକରି କହେସନ୍। ପୁଅ ବି ମାମୁଁ ବୋଲବା, ବୁଆ ବି ମାମୁଁ ବୋଲବା, ଆର୍ ଝି ବି ମାମୁଁ ବୋଲବା, ସମସ୍ତେ ମାମୁଁ ବୋଲବେ। ତ ଚନ୍ଦ୍ରଙ୍କର ଅଂଶରୁ ଆମର ଢୁଲିଆ ମାନେ ଜନମ ହେଇଛନ୍, ତାକର କଲାରୁ। ତ ସେଥିର୍ ଲାଗି ଆମେ ଢୁଲିଆକେ ମାମୁଁ ବୋଲିକରି କହୁଛୁଁ। ଆର୍ ଚନ୍ଦ୍ରଙ୍କର ନାଁ ବି କାଏଁଥିର୍ ଲାଗି ମାମୁଁ ଜାନିଛ? ଚନ୍ଦ୍ରଙ୍କର କଲା ଅଛେ ବୋଲିକରି ଢୁଲିଆ ମାନେ ଆମେ ତାହାକେ ମାମୁଁ ବୋଲୁଛୁଁ। ଆର୍ ଢୁଲିଆ ମାନକୁ ଆମେ ଚନ୍ଦ୍ର କଲା ବୋଲିକରି ବି କହେବାର କଥା। ତାଙ୍କର ନାଁ ହଉଛେ ଚନ୍ଦ୍ରକଲା। କାଏଁଥିର୍ ଲାଗି? ଚନ୍ଦ୍ରଙ୍କର କଲା ଅଂଶରୁ ଜନ୍ମ ବା ଚନ୍ଦ୍ରକଲା ଢୁଲିଆ ମାନଙ୍କ ଦିହେଁ ଅଛେ ବୋଲିକରି ଆମେ ମାମୁଁ ବୋଲୁଛୁଁ। ଆଗୋ ମହାଲକ୍ଷ୍ମୀ ପୁରାଣରେ ଗୋ ଏକଥା ପ୍ରମାଣ। ହେ ଅମର ସିଂହ ନନ୍ଦ ଏହା ଗୋ ଲେଖିଦେଲେ ପୁରାଣ। ହଏ ଗୋ ମାମୁଁ, ଗୁଟେ ଭାଇ ଆସିକରି ପଚରେଇଥିଲେ, ଲକ୍ଷ୍ମୀ ପୁରାଣ କେନୁ ଜନ୍ମ ହେଲା? ଲକ୍ଷ୍ମୀ ପୁରାଣ କେନୁ ଜନ୍ମ ହେଲା? ମାମୁଁ ଗୋ, ହଁ, ଠିକ୍ ବି କହିଛନ୍, ଯିଏ ଯେନ୍ତା କହିପାରଲା। ଲକ୍ଷ୍ମୀ ପୁରାଣ କାଏଁଥିର୍ ଲାଗି ହେଇଛେ ମାମୁଁ ଜାନିଛ? କାଏଁଥିର୍ ଲାଗି? ଯେତେବେଲେ ଲକ୍ଷ୍ମୀକେ ବିଷ୍ଣୁ ବା ଜଗନ୍ନାଥ ବିହା ହେଇଛନ୍, ବିହା ହେଲା ଦିନେ ଲକ୍ଷ୍ମୀ ତାଙ୍କର ବାପା ବରୁଣ କହିଥିଲେ ଯେ ବାବୁ, ମୋର୍ ଝିଅର 10ଟା ଦୋଷ କ୍ଷମା କରବ ବୋଲିକରି କହିଥିଲେ। ସତେ ଲୋ? ହଁ ଲୋ। 10ଟା ଦୋଷ କ୍ଷମା କରବ ବୋଲିକରି କହିଥିଲେ। ସେତେବେଲେ ଜଗନ୍ନାଥ ମହାପ୍ରଭୁ ହଁ ବୋଲିକରି କହିଥିଲେ। ହଁ ବୋଲିଥିଲେ। ହେଲେ କାଣା ହେବା, 10ଟା ତ 10ଟା, ଗୁଟେ ଦୋଷ ବି କ୍ଷମା କରି ନାଇଁ ପାରିଲେ ଜଗନ୍ନାଥ। ହେଥିର୍ ଲାଗି ମା। କାଏଁଥିର୍ ଲାଗି ଜାନିଛୁ ଲୋ? କାଏଁଥିର୍ ଲାଗି? ଯେତେବେଲେ ଲକ୍ଷ୍ମୀ ପରି ବୁଲିଗଲା ଘର ଘର, ଆର୍ ଚାଣ୍ଡାଲୁଣୀ ଘରକେ ଯେତେବେଲେ ଯାଇକରି ଟିକେ ବୁଲିକରି ପଲେଇ ଆସଲା, ତାଙ୍କର ଦଦାର ବୁଦ୍ଧିରେ, ତାଙ୍କର ବୁଦ୍ଧିରେ ବି ନାଇଁ ଖେଦି। ଠିକ୍ ତ। ବଳରାମଙ୍କର ବୁଦ୍ଧିରେ ଜଗନ୍ନାଥ ଲକ୍ଷ୍ମୀକେ ଖେଦିଥିଲେ। ଠିକ୍ ତ କରା, କାଁ କରି ଘର ଘର ଢୁଣେଇ ହଉଥିବା? ହଁ, ଘର ଘର ଢୁଣେଇ। ଆରେ ସତ୍ ପରେ କରା ହେଇଛେ 10ଟା ଦୋଷ କ୍ଷମା କରବ ବୋଲିକରି। ଯେ ସତ୍ କରିଛେ ବୋଲି କାଁ ଏଥି ତାହିଁ ବୁଲବା? ଏ ମା ଦେଖ ଗୋ। ହଁ। ମୁଇଁ ଟିଭି ଦେଖୁଥିସି ନ, କାହିଁ ନାଇଁ ଯାଏ। ଇ ଲକ୍ଷ୍ମୀଙ୍କର ଆର୍ ଜଗନ୍ନାଥଙ୍କର କାରଣରୁ ଲକ୍ଷ୍ମୀ ପୁରାଣର ଜନ୍ମ ଅଛେ ଗୋ ମାମୁଁ। ଆର୍ ଲକ୍ଷ୍ମୀ ପୁରାଣରେ ସମୁଦ୍ର ମନ୍ଥନ ବି ହେଇଛେ କି ନାଇଁ? ଇ ଲକ୍ଷ୍ମୀ ପୁରାଣରୁ ସୃଷ୍ଟି ହେଇଛେ, ସମୁଦ୍ର ମନ୍ଥନ ହେଇଛେ ବୋଲିକରି ଲକ୍ଷ୍ମୀ ପୁରାଣ ନାଁ ହେଲା, ଆର୍ ଲକ୍ଷ୍ମୀର ଜନ୍ମ ବି ହେଲା, ଲକ୍ଷ୍ମୀ ପୁରାଣ ବି ଜନ୍ମ ହେଲା ଗୋ ମାମୁଁ। ହଏ ଗୋ ମାମୁଁ, ହେ ରାଧା ବୋଲି କରି ନାମ ମୋର ଗୋ ଟିକେ ସୁରତା କର। ଏ ଗୋପପୁରେ ଅଟେ ଆମର ଏ ଘର ଗୋ ଟିକେ ସୁରତା କର। ଏ ରାଧା ବୋଲି କରି ନାମ ମୋର ଗୋ ଟିକେ ସୁରତା କର। ଗୋପପୁରେ ଅଟେ ଆମର ଘର ଗୋ ଟିକେ ସୁରତା କର। ରାଧା ବୋଲି ନାମ ମୋର ଏ ଗୋପପୁରର ଘର। ରାଧା ବୋଲି ନାମ ମୋର ଏ ଗୋପପୁରର ଘର। ଏ ରାଧା ବୋଲି ଏ ରାଧା ବୋଲି କରି ନାମ ମୋର ଗୋ ଟିକେ ସୁରତା କର। ଏ ଗୋପ ପୁରା କଟେ ଆମର ଘର ଗୋ। ଟିକେ ସୁରୁତା କର। ହେ ଗୋ ମାମୁଁ, ହେ ପଦ୍ମ ବନେ ଥିଲି ହେ ମୁଇଁ 16 ଦିନ, ଧର୍ମ ଦେବତା ଗୋ ମତେ ଦେଉଥିଲେ ଅନ୍ନ। ହେ ପଦ୍ମ ବନେ ଥିଲି ହେ ମୁଇଁ 16 ଦିନ, ଧର୍ମ ଦେବତା ଗୋ ମତେ ଦେଉଥିଲେ ଅନ୍ନ। ହେ ବୃଷଭାନୁ ରାଜା ଆସି ଧରି ନେଲେ ମତେ ବାଛି, ବୃଷଭାନୁ ରାଜା ଆସି ଧରି ନେଲେ ମତେ ବାଛି। ସେ ଦିନୁ, ସେ ଦିନୁ ରାଧା ମୋର ନାମ ଗୋ ମାମୁଁ କହୁଛେ ଶୁଣ। ରାଧା ବୋଲି କରି ମୋର ନାମ ଗୋ ମାମୁଁ କହୁଛେ ଶୁଣ। ଆଗୋ, ଇତାକେ ଦେଖ ତ କେନ୍ତା ହଉଛେ ଯେ। ମା, ହେଆଡ଼େ ହେଲେ ନାଇଁ ହେତା ଗୋ। ମା, ଇନ ସେ କାଣା କହୁଥିଲା ତ, ସେ ନାଇଁ ନ ଗୋ, କିଆଡ଼େ ପଲେଇ ଗଲା। ଅଛେ ଗୋ ପ୍ରମୋଦ, ମତେ ଛାଡ଼ିକରି ଯାସି ନ ସକାଳ ପୁଆ। ବସ୍ କେ ଧରିକରି ଥାର୍, ଇଆଡ଼େ ମନେ ହେନ୍ତା ହଉଥାଉ। ହଏ ଗୋ ମାମୁଁ, ତୁମେ ବଡ଼ କି ଆମେ ବଡ଼? ତମେ ବଡ଼ କି ଆମେ ବଡ଼? ମା, ତୁମର କାଁଟା ବଡ଼? ଆମର ଖୁପା ବଡ଼। ଦେଖ କେଡ଼େ ଖୁପା। ଦେଖ କେଡ଼େ ଖୁପା ଯେ। ଚାଲ ଯିମା ଗାଧେ। ମୁଇଁ ଯେତେ ବୁଡ଼ ଗାଧେ, ତୁମେ ଖୁପା ସେତେବେଲେ ନି ହିଟେ। ଯେ, ତମରଟା କାଣା ବଡ଼ ମତେ କହ ତ? ଏ ମା, ତୋର ମେଛା ବନେ ଲମ୍ବା ଲମ୍ବା ହେଇଛେ ଗୋ। ଚାନ୍ଦଲି ଡଙ୍ଗର ଗୁଟେ ବାଲ୍ ନି ନ। ହେଁ? ହଏ ଗୋ ମାମୁଁ, ହେନ୍ତା ହେଲେ ଆମେ ବଡ଼ କି ତମେ ବଡ଼ ଯେ ଜାନମା ନି କାଏଁ ଲୋ? ହଏ। ଆଗୋ ବାହାଲର ଗେଡ଼ା ଘୁଲି ମା ମାନେ, ବାହାଲର ଗେଡ଼ା ଘୁଲି ଗୋ, ଏ ଦେଖ ବାହାଲର ଗେଡ଼ା ଘୁଲି। ଇଏ ମାମୁଁ, ଏ ବହୁ ଟିକେ ଯା ରେ, ଆମର ମାଝି ଟୁକେଲ ମାନକୁ ମତାବୁ। ହୁଲାହୁଲି ହେଲେ ଦେବେ। ହୁଲାହୁଲି ମତାମି। ହଁ। ଆଗୋ ବଡ଼ ମା ମାନେ ଦେଖ, ଆମେ ସବେ ହୁଲାହୁଲି ପାରେ କେ ଏକା ସାଙ୍ଗେ ଦେବ କି କାଲି ଗୁରୁବାର ମଡ଼ା ଖାଇଛେ, ଟଣ୍ଟି ଲଟକିବା। ଆଗୋ ତୁମେ ବି ହୁଲାହୁଲି ଦେବ।